ଫ୍ରେଣ୍ଡ, ଆପଣମାନେ କେମିତି ଅଛନ୍ତି? ଆଶା କରୁଛି ଆପଣମାନେ ଭଲ ଥିବେ। ମୁଁ ବି ଭଲ ଅଛି। Good morning. ଚାଲନ୍ତୁ ଦେଖିବେ ମୁଁ କ'ଣ କ'ଣ କରୁଛି। ଦେଖନ୍ତୁ, ମୋ ପୁଅ ଗାଧେଇକିରି ଆସିକି ଏଠି ବସିକିରି ଖେଳୁଛି। ବାବା, ହାଏ କରିଦିଅ। ହାଏ କରିଦେଲେ। ଚାଲନ୍ତୁ, ରୋଷେଇ କରିବି। ହାଏ ଗାଇସ୍, ଆମେ ମା ପୁଅ ଯାକ ଖାଇକିରି ଶୋଇଛୁ। ଏବେ ପୁଅକୁ ଶୋଇବି, ମୁଁ ବି ଟିକେ ତା ସହିତ ଶୋଇବି। ମୋ ଚ୍ୟାନେଲକୁ ସବସ୍କ୍ରାଇବ୍ କରନ୍ତୁ, ଲାଇକ୍ କରନ୍ତୁ, କମେଣ୍ଟ କରନ୍ତୁ, ସେୟାର କରନ୍ତୁ। ବାଏ। ହ୍ୟାଲୋ ଫ୍ରେଣ୍ଡ, ମୋର ଭାତ ହେଇସାରିଲାଣି। ଏଠି ଭାତ ଛାଣୁଛି, ଡାଲି ବସେଇ ଦେଇଛି। ଏଠି ମାଣକୁ ବି କାଟିଛି, ଭଜା କରିବି। ଶାଗ ହେଇସାରିଲାଣି, ଶାଗ ବି ହେଇସାରିଲାଣି। ମସଲା ବାଟୁଛି, ମାଣକୁ ବି ଦେଇକି, ମାଣକୋବିରେ ମସଲା ଦେଇକି ଭାଜିବୁ। ଫ୍ରେଣ୍ଡ, ମୋ ପୁଅ ଶୋଇ ପଡ଼ିଲା। ମୁଁ ଏବେ ଆରାମରେ ରୋଷେଇ କରିବି। ମୋ ପୁଅ ହଇରାଣ କରେ, ରୋଷେଇ କଲା ବେଳକୁ ଦୁଷ୍ଟ ହୁଏ, ଭଲସେ ରୋଷେଇ ବି କରିପାରେନି। ଏବେ ଆରାମରେ ରୋଷେଇ କରିବି। ମୋ ପୁଅ ଏବେ ଶୋଇ ପଡ଼ିଲା। ଚାଲନ୍ତୁ ଦେଖିବେ ମୁଁ କ'ଣ କ'ଣ କରୁଛି। ବାଏ। ଏଠି ଡାଲି ହେଇସାରିଲାଣି, ତାକୁ ଫୁଟେଇ ବି ସାରିଲାଣି। ପିଆଜ ପାଞ୍ଚ ଫୁଟଣ ଦେଇକିରି ଫୁଟେଇ ସାରିଲାଣି। ବସେଇବି। ଭଜା ବସେଇ ଦେଇଛି, ତରକାରୀ ଭଜା କରାହେବାକୁ।